Hello, welcome to my YouTube channel A Subhagya Official new vlog। ଆପଣମାନଙ୍କୁ ସ୍ୱାଗତ। ଆଶା କରେ ଭଗବାନଙ୍କ କୃପାରୁ ଆପଣମାନେ ଭଲରେ ଥିବ। ଆଜ୍ ଅକ୍ଟୋବର ହଉଛେ, ଆଜ୍ 1 ତାରିଖ। ଆଉ ଆଜ୍ ଚଲ ଦେଖମା ଧାନ ଫସଲ କେନ୍ତା ହେଇଛେ, ଆଉ ଭିଡିଓ ଥି ତୁମକେ ଦେଖାବି। ଚଲ, ଭିଡିଓ ଥି ବନେଇ ରହିଥ, ଡେରି ନ କରି ଭିଡିଓଟି ଷ୍ଟାର୍ଟ କର୍ମା। ଇଟା ଧାନ ଦେଖି ପାରୁଥିବ, କେତେ ସୁନ୍ଦର ଭାବେ କେନ୍ତା ଦେଖ, ପବନ ଥି କେନ୍ତା ବହୁଛେ, ଧାନଟା ପତେଇ କିରା ହଲୁଛେ, କେନ୍ତା ମସ୍ତ ବଢ଼ିଆ ଦିଶୁଛେ। ଇଟା ଦେଖି ପାରୁଥିବ, ପୁରା ଏକଦମ ଧାନ ଫସଲ ବଢ଼ିଆ ହେଇଛେ। ଖାଲି ଫୁଟିକିରା ଧାନ ହେମାର ବାକି ଅଛେ, ଲେକିନ୍ ଡେଙ୍ଗଟା ଠିକ୍ ସାଇଜ୍ ଅଛେ। ଇଟା ଦେଖି ପାରୁଥିବେ କେତେ ଏରିଆ ନୁ। ଦେଖ ଗାଇସ୍, କେଡ଼େ ସୁନ୍ଦର ଭାବେ ଧାନ ହେଇଛେ ଇଟା। ହ୍ୟାଲୋ ଗାଇସ୍, ଇଟା ଦେଖି ପାରୁଥିବ, ଦେଖ କେନ୍ତା ଧାନ କେନ୍ତା ବଢ଼ିଆ ହେଇଛେ ଏକଦମ। ଦେଖ, ପୁରା ଗୁଟେ ସାଇଜ୍ ଲେଖେ ପୁରା ଧାନ ଏକଦମ ବଢ଼ିଆ ହେଇଛେ। ଦେଖ, ପୁରା ପାଏନ୍ ଫେର୍ ଠିକ୍ ଅଛେ। ଆଉ ଇ ମଝା ମଝା ନେ ଗୁଟେ ଗୁଟେ ଲଘୁଚାପ ବର୍ଷା ହେଇଯାଉଛେ ବେଲେ ମାନେ ଜମିନ୍ ଥି ମାନେ ପାଏନ୍ ଠିକ୍ ଭାବେ ଅଛେ। ଆଉ ଇଟା ଦେଖି ପାରୁଥିବ, ଇଟା ଏଖେନ୍ ପୁରା ଗୁଟେ ସାଇଜ୍ ର ଅଛେ। ଆଉ ଇଟା ଯାହିଁ ଯେନ୍ତା ଗୁଟେ ଗୁଟେ ଏଖେନ୍ ଧାନ ପୁଟରାଲାନ। ଇଟା ଦେଖି ପାରୁଥିବ ଗାଇସ୍, ଚଲ ଦେଖମା। ଦେଖ, ଇଟା କେନ୍ତା ସୁନ୍ଦର ଭାବେ କେନ୍ତା ଧାନ ହେଇଛେ, ପୁରା ଡେଙ୍ଗା ହେଇଛେ, ଇଟା ଦେଖି ପାରୁଥିବ। ଇ 2024 ମସିହା ଥି ଯେନ୍ ଧାନ ମାନେ ଲେଟ୍ ଥି ଫେର୍ ଜଗେଇଛନ୍, ଏକଦମ୍ ଏଥର ଧାନ ପୁରା ଢିଣା ହେଇଯାଇଛେ। ଆଉ ଧାନ ପାଏନ୍ ଫେର୍ ଏଖେନ୍ ମଝି ମଝିନେ ଗୁଟେ ଗୁଟେ ଲଘୁଚାପ ବର୍ଷା ହେଇଯାଇଛେ, ପାଏନ୍ କମି, ମାନେ ଧାନ୍‌କେ ପାଏନ୍ କମି ନି ହେବାର୍, ଧାନ ଏକଦମ୍ ମସ୍ତ ବଢ଼ିଆ ହଉଛେ। ଆଉ ଦୁସରା ବର୍ଷ ଯେନ୍ତା ମରୁଡ଼ି ହଉଥିଲା, ଇ ବର୍ଷ ହେତେ ମରୁଡ଼ି ନି ହୁଏ। ଆଉ ମାନେ ମଝା ମଝା ନେକେ ମଝା ପାଏନ୍ ପଲେଇ ଆଉଛେ। ଆଉ ଲେଟ୍ ଥି ଫେର୍ ଧାନଟା ଜଗେଇଛନ୍, ଲେକିନ୍ ଏକଦମ୍ ବଢ଼ିଆ ହେଇଛେ। ଇଟା ଦେଖି ପାରୁଥିବ, ପୁରା ଫସଲ କେଡ଼େ ସୁନ୍ଦର ଭାବେ ହେଇଛେ। ଏବେ ଦେଖ, ଇଟା ବିର୍ହି କେନ୍ତା ବଢ଼ିଆ ମସ୍ତ ହେଇଛେ ଇଟା। ଇଟା ବିର୍ହି ପୁରା ସେତେ ଏରିଆ ନୁ ଅଛେ, ପୁରା ବିର୍ହି ପୁରା ମସ୍ତ ହେଇଛେ, ଗଛଟା ଫେର୍ ବଢ଼ିଆ ହେଇଛେ। ଇଟା ଦେଖି ପାରୁଥିବ ଗାଇସ୍, ଇ ଗଛଟା ଫେର୍ ମସ୍ତ ହେଇଛେ। ଇଟା ଦେଖ, କେଡ଼େ ସୁନ୍ଦର ହେଇଛେ, ଦେଖି ପାରୁଥିବ ଇଟା। ଦେଖ, ପୁରା ବଢ଼ିଆ ହେଇଛେ ବିର୍ହି। ଇଟା ଗାଇସ୍ ଦେଖି ପାରୁଥିବ, ଇଟା ଦେଖ, ଇଟା କେନ୍ତା ରାଏସ୍ ଚାଷ୍ ହେଇଛେ, ଇଟା ଦେଖି ପାରୁଥିବ କେ, ପୁରା ସେ ରୋଡ ତରାନୁ ଇଟା କେନ୍ତା ରାଏସ୍ ଚାଷ୍ ହେଇଛେ, ଏକଦମ୍ ବଢ଼ିଆ ହେଇଛେ। ଆଉ ଦେଖ, କେଡ଼େ କେଡ଼େ ସାଇଜ୍ ଗଛ୍ ହେଇଛେ, ବଢ଼ିଆ ସୁନ୍ଦର ଭାବେ। ଆଉ ଇଟା ଚଲ ଦେଖାବି ତୁମକେ କେନ୍ତା ରାଏସ୍ ହେଇଛେ ଭାଉରେ ବୁଲେଇକିରା। ହ୍ୟାଲୋ ଗାଇସ୍, ଇଟା ଧାନ୍ ଦେଖି ପାରୁଥିବ, ପୁରା କେତେ ଲେଖା ଖେଡ଼୍ କରିଛେ ଇଟା। ଇଟା ହଇ ଆସ୍ଲାନ, ମାନେ ଇ ଦଶହରା ପୁନିକେ ଇଟା ଇ ଦାଇ ପକାବେ ଇ ଧାନ୍‌ଟା। ଦେଖି ପାରୁଥିବ କେନ୍ତା ଖେଡ଼୍ କରିଛେ ଯେ। ଚଲ ଦେଖ ଇଟା ପୁରା କେନ୍ତା, ଦେଖି ପାରୁଥିବ ଗାଇସ୍, ପୁରା ଏକଦମ୍ ବଢ଼ିଆ ହେଇଛେ ଧାନ୍‌ଟା। ଦେଖ, ଇଟା ଦେଖି ପାରୁଥିବ, ପୁରା କାଣେ ଲେଖା ଖେଡ଼୍ କରିଛେ ଇଟା। ଦେଖି ପାରୁଥିବ ଗାଇସ୍, ଦେଖ କେତେ ଏରିଆ ନୁ ଅଛେ ଇଟା। ପୁରା ଧାନ୍ ପୁରା ଏକଦମ୍ ବଢ଼ିଆ ହେଇଛେ।